ହ୍ୟାଲୋ ଦୋସ୍ତ, ଗୁଡ୍ ମର୍ଣ୍ଣିଂ। ରିଲାକ୍ସ ବ୍ଲଗ୍‌ରେ ଆପଣମାନଙ୍କୁ ଫେର୍ ଥରେ ସ୍ୱାଗତ ଜଣାଉଛି। ଆଜିକା ବାହାରି ଯାଇଛେଁ ମୋର୍ ଶାଶ୍ ଘରକେ। କେନ୍ ଦେଇକରି ଯାଏସୁଁ, କେନ୍ତା କରି ଯାଏସୁଁ, କେନ୍ କେନ୍ ରାସ୍ତା ପଡ଼୍ସି, କେନ୍ କେନ୍ ଗାଁ ପଡ଼୍ସି, ଆଜି ସବୁ ରାସ୍ତା ତମକୁ ଦେଖାମି, ହେଲା। ଚାଲ, ଲାଗି ରହ। ଦେଖ, ଷ୍ଟାର୍ଟ ହେଇଗଲା। ଇଟା ଆମର୍ ଗାଁ ତ ନି ଦେଖେଁ, ଇଟା ହଉଛେ ଆମର୍ ବିଜାମାଗୁର୍ ରାସ୍ତା। ବିଜାମାଗୁର୍ ରାସ୍ତା ଦେଇକରି ଯାଏସୁଁ ଇଟା, ହେଲା। ବିଜାମାଗୁର୍ ଆଘେ ଅଛେ ଆମର୍ ଛକ୍, ଯେନ୍କି ଇଆଡ଼େ ପାନ୍ନାଗଡ଼ ଯାଏସି, ଗୁଟେ ଆଡ଼େ ଘସେନ୍ ଯାଏସି। ଚାଲ, ଆଗକେ ଦେଖାମି, ହେଲା, ରାସ୍ତା ବି ଦେଖାମି ତମକୁ। ଇହାଦେ ସେ ଛକ୍‌କେ ବାହାରି ଯିମା, ଯେନ୍ଟା କହେନି କି ପାନ୍ନାଗଡ଼ ରାସ୍ତା ଆର୍ ଘସେନ୍ ରାସ୍ତା। ଦେଖ, ଦେଖଉଛେଁ ଆଗକେ ର, ଟିକେ ହଲିଗଲା କ୍ୟାମେରା ତ, ଗୁଟେ ହାତେ ଗାଡ଼ି ଚଲାନି, ଗୁଟେ ହାତେ ଏଟା ଟିକେ ଟିକେ ଦେଖାମି ନା, ପଛ୍ କରି କରି ଦେଖଉଛେଁ। ହଁ, ଇଟା ତ ଆମର୍ ଘସେନ୍ ରାସ୍ତା, ଇଟା ପାନ୍ନାଗଡ଼ ରାସ୍ତା ସିଧା ଯିବା। ଏବେ ଘସେନ୍ ରାସ୍ତାକେ ଦେଖାନି, ଆଉ ହେଟା ଟିକେ ହଲିଗଲା ଏଠି କ୍ୟାମେରା। ଗୁଟେ ହାତେ ଗାଡ଼ି ଚଲାନି ଆଉ ଗୁଟେ ହାତେ ଧରନି ବେଲେ ହଲିଗଲା ଟିକେ। ମାନେ ବି ଧରି ଜାନନି, ବସିଥିଲେ ଯେନ୍ତା। ମୋର୍ ୱାଇଫ୍ ଆଉ ମୋର୍ ସିଷ୍ଟର୍ ବି ବସିଥିଲେ, ଧରି ନି ଜାନଲେ। ଏବେ ଗୁଟେ ହାତେ ଧରବାର୍ ପଡ଼ଲା। ଆଉ ଏଇଟା ରାସ୍ତାରେ ଯାଉଛୁ ଆମେ। ସିଧା ଆମର୍ ଛକୁ ପଲେଇ ଆସ୍ନୁ ଘସେନ୍। ମଝି ଗୁଟେ ଗାଁଟେ ପଡ଼୍ସି ଯେ ଦଲପାଲି, ସେଟାକେ ନି ଦେଖେଇ ପାର୍ନୁ ନ। ଟିକେ ଗାଡ଼ି ଭିଡ଼ ଥିଲା କିନି, ହେଥିର୍ ଲାଗି। ଇଟା ହଉଛେ ଘସେନ୍, ଆମର୍ ଘସେନ୍। ଦେଖ, ଘସେନ୍ ଏଣ୍ଟ୍ରି ହେଲା। ଦୁକାନ ମାନେ ଅଛେ, ଦେଖମା ଟିକେ, ଆଗକେ ଚାଲ। ଦୁକାନ ମାନେ ଅଛେ, ଲାଗିଛେ ଇଟା। ଦୁକାନ ମାନକୁ ଟିକେ ଟିକେ ଦେଖେଇ ନି ପାରନି, ସିଧା ପଳେଇଗଲା। ଆଉ ଟିକେ ଦେଖେଇ ଦେସି ବୋଇନି, ଦେଖେଇଦେନି। ଏଟା ଟିକେ ଟିକେ ଦେଖେଇଦେନି ବୋଇନି। ତାପରେ ଛକ୍, ହନୁମାନ ମନ୍ଦିରଟା, ହନୁମାନ ଗୁଟେ। ଏଟା ମୋର୍ ନନା ଶାଶୁଘର ଗୁଟେ ଯେନ୍ ଦିଶୁଥିଲା ବାଟଟା। ଏଟା ସ୍କୁଲ ଏ, ଘସେନ୍‌ର ସ୍କୁଲ। ଏଟା ଘସେନ୍‌ର ଏନେ ଦୁକାନ ଦୁରା ଅଛେ, ଗ୍ୟାରେଜ୍ ଅଛେ, କାଣା କାଣା ମାନେ ଅଛେ, ନି ଦେଖିନ, ସ୍ପିଡ୍ ଟିକେ ଯାଉଥିନି ତ, ଗୁଟେ ହାତେ ଧରଲେ ଦେଖି ନି ହେବାର୍, ଦୁଇ ଦୁଇ ହାତେ। ଆଉ ଡେଗି ଦେନୁ ପରେ, ଆଉ ଗୁଟେ ଆଘେ ଅଛେ, ଦେଖାମି ଚାଲ। ଗୋଡ଼ ହାତ ଯଦି କାହାର ଭାଙ୍ଗିଛେ, ମଲକି ଥିସି ବୋଲେ ଆନବ, ଘସେନ୍‌ର ଆନବ, ବହୁତ ଭିଡ଼ ରବିବାର ଦିନେ, ଶନିବାର ଦିନେ, ଘରେ ବି ଦେଖସି ଦିନେ, ଆଉ ଦିନେ ନ ଦେଖସି, ବହୁତ ଭିଡ଼ ପୁରା। ସକାଲୁ ଆଇବ ବୋଲେ ପୁରା ଅନ୍ଧାରୁ 4 ବଜେରୁ ଦେଖୁଛ ତ କେନ୍ତା ଭିଡ଼ ଯେ ପୁରା ରାତି ହେଇଯିବା, ହେନ୍ତା ଭିଡ଼ ହେସନ୍ ଇନ ବହୁତ। ଘସେନ୍‌ରୁ ସିଧା ପଲେଇନୁ ଲରମାହା ନିକେ, ଲରମାହା ବ୍ରିଜ୍ ଇଟା ଟିକେ ଦେଖିଦିଅ। ସିଧା ଟିକେ ତଲକେ ଟିକେ ଦେଖେଇଦେମି। ଆଗକେ ଟିକେ ଗଲେ ତଲକେ ଟିକେ ଦେଖେଇଦେମି, କେନ୍ତା ଦିଶୁଛେ ଦେଖ ବଇନି ଇଟା। ତଲକେ ଟିକେ ଦେଖେଇଦେନି, କମ୍ ପାଏନ୍ ଅଛେ, ପାଏନ୍ ଟିକେ ଜହନି ଯିବା। ଇଟା ବ୍ରିଜ୍ ଡେଗନୁ ଆଗକେ ଲରମାହା ଆଘେ ଅଛେ ତ, ଟିକେ ପୁସ୍ କରିଦେସି। ଆଗକେ ଟିକେ ଫଟୋ ହେମୁ ବୋଲୁଥିନୁ ବ୍ରିଜ୍ ନ ଯେ, ନି ହେଲାନ, ଟିକେ ଭିଡ଼ ଜଲ୍ଦି ଲେଟ୍ ହେଇଯାଇଥିଲା ନ, 12 ବଜି ଥିଲା ନ ବୋଲେ ଆମକୁ ଜଲ୍ଦି ଯିବାର ଥିଲା, ଖରା ଇଆଡ଼େ ଫିରି ବହୁତ ଟିକେ କରୁଥିଲା କିନି, ହେଥିର୍ ଲାଗି ଆମେ ଜଲ୍ଦି ପଲଉଥାଉନ ଇଟା। ତାପରେ ଯେତେବେଲେ ପହଞ୍ଚିନୁ ସେନକେ ସିଟା ହେଇଗଲା। ତ ଦେଖ ଲରମାହା ଜାଗା ଯେନ୍ତା ଟିକେ ଟିକେ ଦେଖିଛେନ, କାଏଁ ଲାଗି ଗୁଟେ ହାତେ ଦେଖାନି ବୋଲେ ଇଟା ହେଇଗଲା। ଦେଖ, ହଲି ହଲି ଯାଇଛେ। ଚଲବା ନେକ୍ସଟ ଭଲସେ କଣ, ପୁରା ଥାନା ସିଧା ଯେନ୍ ଦେଖୁଛେ, ଏଟା ଥାନା ଦିଶବା। ଏଟା ବି ଦୁକାନ, ମିଠା ଦୁକାନ, ଏଟା ମାନେ ଅଛେ ହୋଟେଲ, ଲରମାହା ଜାଗା ଏଟା। ଗାଁ ଭିତର ଅଛେ, ପୁରା ସେ ସିଆଡ଼େ ଅଛେ ଭିତର ଗାଁ। ଏଟା ମେନ୍ ରୋଡ ଯେନ୍ ଦୁକାନ ଦୁଇ ତିନିଟା ଥିଲା, ଦେଖିଦେନୁ, ଏଟା ସରୁଛେ, ମାନେ ସରିଗଲା, ଲରମାହାଟା ସରିଗଲା ରାସ୍ତା ଏଟା। ପଲେଇ ଆସ୍ନା ଗାଇସିଲେଟ୍, ଗାଇସିଲେଟ୍ ଇଟା ପହଞ୍ଚି ଗନୁ। ବଡ଼ ଘରଟେ ଥିଲା ଯେ ଦେଖେଇ ଦେସି ଏନେ ଟିକେ। ଇଟା ଗାଇସିଲେଟ୍ ରାସ୍ତା। ଚାଲ ଆଗକେ ପେଟ୍ରୋଲ ପମ୍ପ ଅଛେ, ଦେଖେଇଦେମା ଟିକେ। ଟିକେ ଟିକେ ଦେଖେଇ ଦଉଛେନ ସବୁ, ଗୁଟେ ହାତେ ଧରିଛେଁ କିନି ହେଥିର୍ ଲାଗି। ଇଟା ପେଟ୍ରୋଲ ପମ୍ପ। ହଲି ହୁଲା ଯାଉଥାଏ, ଗୁଟେ ହାତେ ଡେବ୍ରି ହାତେ ଧରିଥାଏ, ଦୁଇନି ହାତେ ଗାଡ଼ି ଚଲଉଥାଏ, ହେଥିର୍ ଲାଗି ହଲି ହୁଲା ଯାଉଛେ ଟିକେ। ଗାଇସିଲେଟ୍‌କେ ପହଞ୍ଚିନୁ। ଗାଇସିଲେଟ୍ ଆସିଗନୁ, ଇଟା ଗାଇସିଲେଟ୍ ଛକ୍, ବସ୍ ଷ୍ଟାଣ୍ଡଟା। ଚାର୍ ଛକ୍, ପାଞ୍ଚ ଛକ୍ ଇଟା, ପାଞ୍ଚ ଛକ୍, ଚାର୍ ଛକ୍ ବୋଲବେନି, ପାଞ୍ଚ ଛକ୍। ଇଟା ଦୁକାନ ମାନେ ଅଛେ, ଫଲ୍ ମୂଲ୍, ମୋବାଇଲ ଦୁକାନ, ସବୁ ରିପେୟାରିଂ, ସବୁ ଜିନିଷ୍। ଗାଇସିଲେଟ୍ ନେ ଅଟକିନୁ ଆର୍ ଭୋକ୍ ଲାଗୁଥିଲା ତ, ହେଥିର୍ ଲାଗି ଟିକେ ଖାଏସୁଁ ବୋଇନୁ। ଇଟଲି ହେଟା, ଇଟଲି ବାଲା ହେଟା, ଇଟଲି ଦଉଛନ୍ ଦୁଇଟା। ଇଟା ନଥିଲି, ମୁହଁ ଟିକେ ଦେଖୁଥିଲି କେନ୍ତା ଦିଶୁଛେ ବୋଲି ମୋବାଇଲରେ। ଇଟା ଆସ ବୋଇନି, ଡାକିଦେନି, ଆସବେ ଦୁଇଟା, ଖାଇବେ ଦୁଇଟା, ମୁଇଁ ବାଢ଼ ବୋଲୁଥିଲି, ତିନିଟା ବାଢ଼। ତାପରେ ଖାଏନୁ ଏଇଟା, ନାନୀ ଖାଉଛେ, ଏଇଟା ବରା ଖାଉଛେ, ଆଉ ରିତୁ ଖାଉଛନ୍, ଇଡଲି ଖାଉଛନ୍। ଟିକେ ଟିକେ ଦେଖେଇଦେନି, ଏଇଟା ବରା ବି ଟିକେ ଦେଖେଇଦେନି, ଆଉ ତାପରେ ମୁଇଁ ମାରମି। ଫାଇନାଲି ପହଞ୍ଚି ଆସ୍ନୁ ମୋର୍ ଶାଶୁ ଘରକେ ଏଇଟା। ପହଞ୍ଚିଲା ପରେ ବାରିଆଡ଼େ ଟିକେ ବୁଲି ଯାଏସୁଁ ବଏନୁ, ମାୟା ଗଛ ଟିକେ ଦେଖେଇ ଦେଇଛେଁ ଏଇଟା। ଏଇଟା ଦୁହିଟା ମାୟା ଖାଏମୁ ନା ବୋଲି ଉଷଧ ହଉଛନ୍। ମୋର୍ ଶାଲୀ ଗୁଟେକେ ଦେଖେଇଦେନି ଟିକେ। ଏଇଟା ମୋର୍ ଶାଲୀ ହାଏ କଲାର୍ ପଳେଇଲା ନର୍ଦି, ମୁଇଁ ବି ତାର୍ ପଛେ ପଛେ ପଳେଇନି। ଘରକେ ଟିକେ ଦେଖେଇ ନି ପାରନି ନା ମୁଇଁ। ଲାଷ୍ଟ ହେଇଗଲା ଭିଡିଓ ଏଇଟା, ସରି।